ଆଜ୍ଞା, ଆଜକା ହଉଛେ ମଗସିର ମାସର ଗୁରୁବାର। ଆମର ଓଡ଼ିଆ ପରମ୍ପରା ହିସାବରେ ଆମେ ମାନସୁ ଯେ ଆଜିର ଦିନରେ ମା ଲକ୍ଷ୍ମୀ ଆମର ଘରକେ ଆସିଥିସନ୍ ଆଉ ଘରର ଝିଅ ପୁଅ ମାନକେ ବି ମା ଲକ୍ଷ୍ମୀର ଆଖ୍ୟା ଦିଆଯାଇଥିସି। ବାକି ଆଜିର ବାଗିର ଗୋଟେ ପବିତ୍ର ଦିନରେ ମାନ୍ୟବର ସାଂସଦ ଶ୍ରୀ ଜୁଏଲ ଓରାମ ମହୋଦୟ ଗୋଟେ ମହିଳାଙ୍କୁ ଅସମ୍ମାନିତ କରିଛନ୍। ଆମର ପ୍ରାର୍ଥିନୀ ଶ୍ରୀମତୀ ବର୍ଷା ସିଂ ବରିହା, ତାଙ୍କର ବିରୁଦ୍ଧରେ ସେ ଯେନ୍ ଅଶାଳୀନ ମନ୍ତବ୍ୟ ଦେଇଛନ୍, ଯେନ୍ଟା କି ଶୁନବାର ଲାଗି ବି ଭଲ ନାଇଁ ଲାଗବା। ଇଟା ଖାଲି ବର୍ଷାଙ୍କ ପ୍ରତି ଗୋଟେ ଅପମାନ ନୁହେଁ, ଇଟା ସମଗ୍ର ନାରୀ ଜାତି ପ୍ରତି ଗୋଟେ ଅପମାନ। ଇତାର ଆଗରୁ ବି ଶ୍ରୀ ପ୍ରଦୀପ ପୁରୋହିତ ମହୋଦୟ, ଶ୍ରୀ ଜୟନାରାୟଣ ମିଶ୍ର ମହୋଦୟ ବିଭିନ୍ନ ସଭା ସମିତିରେ ଆମର ପ୍ରାର୍ଥିନୀଙ୍କ ବିରୋଧରେ ବିଭିନ୍ନ ପ୍ରକାର ମନ୍ତବ୍ୟ ରଖିଥିଲେ। ରାଜନୈତିକ ମନ୍ତବ୍ୟ ରଖବା ଗୋଟେ ଅଲଗା କଥା, କିନ୍ତୁ ବ୍ୟକ୍ତିଗତ ସ୍ତରକେ ଯାଇକିନା ଯେନ୍ ମନ୍ତବ୍ୟ ମାନେ ରଖୁଛନ୍, ନିଶ୍ଚିତ ଭାବରେ ସେଟା ଗୋଟେ ଝିଅକେ ଡିମୋରାଲାଇଜ କରୁଛେ। ମୁଇଁ ପଚରାବାର ଲାଗି ଚାହୁଁଛେ ଆଜ୍ଞା, ବିଜେପି ଦଳରେ ଆପଣମାନଙ୍କର ଘରର ବି ଝିଅ ଅଛନ୍, ଆପଣମାନଙ୍କର ଘରେ ବି ମା ଅଛନ୍, ଆପଣମାନଙ୍କର ଘରେ ବି ବୁହେନ ଅଛନ୍। କାରଣ ଆପଣଙ୍କ ଘରର ଝିଅକୁ, ମାକୁ, ବୁହେନ ମାନଙ୍କୁ ଆପଣ ଏନ୍ତା ସମ୍ମାନ ଦେସନ୍? ବର୍ଷା ହେଉଛନ୍ ଆପଣଙ୍କର ଝିଅ ବୟସର ଗୋଟେ ଟୁକେଲ। ସେ ପ୍ରାର୍ଥିନୀ ହେଇଛନ୍, ସେଟା ସତ କଥା, କିନ୍ତୁ ତାର ଆଗରୁ ସେ ଗୋଟେ ମହିଳା। ତାଙ୍କୁ ଏନ୍ତା ଅସମ୍ମାନିତ କରବା ଉଦ୍ଦେଶ୍ୟ କାଣା, ମୁଇଁ କିଛି ବି ନାଇଁ ବୁଝିପାରବାର। ଆପଣ ଜାଣିଛନ୍ ଯେ ମାନ୍ୟବର ସାଂସଦ ଶ୍ରୀ ଜୁଏଲ ଓରାମ ମହୋଦୟ, ତାଙ୍କର ଚରିତ୍ର କାଣା ସେଟା ଓଡ଼ିଶାବାସୀଙ୍କୁ ଜଣାବାର କିଛି ଆବଶ୍ୟକତା ନାଇଁ ନ। କିଛି ଦିନ ତଲେ ସେ ତାଙ୍କର ଦଳର ତାଙ୍କର ଝିଅ ବୟସର ଗୋଟେ ନେତ୍ରୀଙ୍କୁ ଅସଦାଚରଣ କରିଥିଲେ ଆଉ ଯେନ୍ଥିର୍ ଲାଗି ନେତ୍ରୀ ଜଣକ ଥାନାରେ ଯାଇକିନା ଏତଲା ବି ଦେଇଥିଲେ। ପୁରା ଓଡ଼ିଶାରେ ହଟଚମଟ ମଚିଥିଲା ଆଉ ଯେନ୍ଥିର୍ ଲାଗି ମାନ୍ୟବର ସାଂସଦକୁ କିଛି ଦିନ ମୁହଁ ବି ଲୁକାବାର ଲାଗି ପଡ଼ିଥିଲା। ତାଙ୍କର ଦଳର ନେତା ତଥା ବିଧାନସଭାର ବିରୋଧୀ ଦଳର ନେତା ଶ୍ରୀ ଜୟନାରାୟଣ ମିଶ୍ର, କ୍ରିମିନାଲ ଆକ୍ଟିଭିଟିଜରେ ସେ କେତେ ଇନଭଲ୍ଭ ଅଛନ୍, ସେଟା ଆପଣମାନେ ବି ଜାଣିଛନ୍। ଆଉ ତାର ବାଦରେ ବି ସେ ବର୍ଷାଙ୍କୁ ନେଇକିନା ଯେନ୍ ପ୍ରକାର ମନ୍ତବ୍ୟ ଦେଇଛନ୍ ସଭା ସମିତିରେ, ସେଟା ବି ଆପଣ ସମସ୍ତେ ଶୁନି ସାରିଲେନ। ମାନ୍ୟବର କେନ୍ଦ୍ରମନ୍ତ୍ରୀ ଶ୍ରୀ ଧର୍ମେନ୍ଦ୍ର ପ୍ରଧାନ ମହୋଦୟ, ଆପଣ ପଦମପୁର ଆସିଛନ୍, ପଦମପୁରରେ ସଭା କରୁଛନ୍। ମୁଇଁ ଆପଣଙ୍କୁ ପଚରାବାର ଲାଗି ଚାହୁଁଛି ଆଜ୍ଞା, ଆପଣଙ୍କର ଦଳର ନେତାମାନେ ଗୋଟେ ଝିଅ, ଗୋଟେ ଆଦିବାସୀ ଝିଅକେ ନେଇକିନା ଯେନ୍ ପର୍ସନାଲ ଲେବୁଲରେ ତାକୁ ଆଟାକ୍ କରୁଛନ୍, ତାର ବ୍ୟକ୍ତିଗତ ସ୍ତରରେ ଯେନ୍ ମତ ମନ୍ତବ୍ୟ ତାକୁ ଦଉଛନ୍, ଏଇଟା କାଣା ଠିକ କଥା ଆଜ୍ଞା? ମୁଇଁ ଭାବୁଛେ ବୋଧେ ଇ ନିର୍ବାଚନରେ ପରାଜୟ ହେବେ, ଇ ଭୟଟା ତାଙ୍କର ଘାରଲାନ। ସେଥିର୍ଲାଗି ସେମାନେ ଇଆଡୁ ସିଆଡୁ କଥା କହିକିନା ସମସ୍ତଙ୍କୁ ଭୁତାବାର ଲାଗି ଚାହୁଁଛନ୍। କିନ୍ତୁ ପଦମପୁରବାସୀ ବର୍ଷାଙ୍କୁ ତାଙ୍କର ଅଞ୍ଚଳର ଝିଅ, ତାଙ୍କର ଝିଅ ବୋଲି ମାନି ସାରିଛନ୍, ଆଦର କରୁଛନ୍, ସ୍ନେହ କରୁଛନ୍। ମୁଇଁ ଭାବୁଛେ ନିଶ୍ଚିତ ଭାବରେ 5 ତାରିଖ ଦିନ ସେ ତାଙ୍କର ଝିଅର ସାଥ ଦେବେ ଆଉ ଆପଣମାନଙ୍କୁ କଡ଼ା ଜବାବ ଦେବେ।